ସୁବର୍ଣ୍ଣପୁର ଜିଲ୍ଲା ଉଲୁଣ୍ଡା ଥାନା କେଉଁଟିପାଲି ଛକ୍ ପାଖେ ଦମ୍ପତିଙ୍କ ନୁ ଅଭିନୟ ଉପାୟେ ଲୁଟ୍ ଉଦ୍ୟମ। ଦମ୍ପତିଙ୍କ ମୁହଁନେ ସ୍ପ୍ରେ ମାରିକରି ଲୁଟ୍ ଉଦ୍ୟମ ପରେ ଦମ୍ପତି ଜଣକ ଆବାଜ କରବାନୁ ସ୍ଥାନୀୟ ଲୋକେ ଲୁଟେରାମାନକୁ କାବୁ କରିକରି ପୋଲିସର ଜିମା ଦେଇଛନ୍। ସାରସମାଲ ଗାଁ ଗଣ୍ଡାରା ଭୋଇ ଅର୍ ତାଙ୍କର ସ୍ତ୍ରୀ ସବିତା ଭୋଇ ସମ୍ବଲପୁର ନୁ ଗୁଟେ ବାଇକ୍ ନେ ସୋନପୁର ଆସୁଥିଲେ। କେଉଁଟିପାଲି ଠାନେ ତିନ୍ ଜଣ ଲୁଟେରା ହଠାତ୍ ତାଙ୍କର ବାଇକ୍ କେ ଅଟକେଇ କରି ମୁହଁନେ ସ୍ପ୍ରେ ମାରି ଦେଇକରି ଲୁଟ୍ ଉଦ୍ୟମ କରିଥିଲେ। ହେଲେ ସେମାନେ ରଡ଼ାକିଲ୍ଲା କରବାରୁ ଲୁଟେରାମାନେ ଫେରାର ହେବାର ସମୟାନେ ସ୍ଥାନୀୟ ଲୋକେ ଲୁଟେରାମାନକୁ କାବୁ କରିଥିଲେ। ପରେ ଲୁଟେରାମାନକୁ ସ୍ଥାନୀୟ ଲୋକେ ଉଲୁଣ୍ଡା ପୋଲିସ କେ ଜିମା ଦେଇଛନ୍। ଉଲୁଣ୍ଡା ପୋଲିସ ତିନି ଜଣ ଲୁଟେରାକେ ଅଟକ ରଖିକରି ତଦନ୍ତ ଆରମ୍ଭ କରିଛେ। ବ୍ୟୁରୋ ରିପୋର୍ଟ, ବିଗୁଲ ଟିଭି।